ସେଲୁନ୍‌ରେ ତ ଆସିଗଲି ରେ ଭାଇ, ଲେକିନ୍ ମତେ ଟିକେ ବାରିକି ଦୁକାନ ବଲଟା ନି ମିଲି, ତ ସେଥିର୍ ଲାଗି ଆମର୍ ଦୁଇ ତିନିଟା ଭିଡ଼ିଓ ରିଲ୍ସ ସୁଟ୍ ହେଲା, ସରିଗଲା ନା। ଆଉ ଲୋକେସନ୍ ବି ଭଲ୍ ଲାଗଲା ୟାର, କେତେଟା। ଯଦି କେନ୍ ପାପା କି ପରି ଫ୍ରି ଅଛ ବେଲେ ଟିକେ। Hey friends, welcome back to my new vlog. ଆଉ କେନ୍ତା ଅଛ ସବ୍? ପୁରା ଭଲ୍ ଏକା ଥିବ, ପୁରା ମସ୍ତ ଥିବ, ନିଜ ନିଜ ଘରେ ସବୁ ସେଫ୍ ଥିବ। ଭାଇରେ, ମୁଇଁ ହେଲା ଭବାନୀପାଟଣାରୁ କାଲି ଆସ୍ଲି, ଆଉ ତମର୍ ଭାଇକେ ହେଇଯାଉଛେ ଜର୍, ବହୁତ ଜର୍ ରେ ଭାଇ। ଆସ୍ଲି ଆଉ ଟିକେ ଘରେ ରେଷ୍ଟ ନଉଛେ। ଆଉ ବାଲ୍ ବି ଦେଖୁଛ ମୋରଟା ଯେନ୍ତା ହିସାବେ ବଢ଼ି ଯାଇଛେ ୟାର ବାଲ୍। ଘରେ ସକାଲ ପେଲେ ହୁରୁଛନ୍, ସନ୍ଧ୍ୟା ହେଲେ ହୁରୁଛନ୍, ରାତି ଖେଲା ବେଲେ ହୁରୁଛନ୍, ତ ସବୁବେଲେ ହୁରା ହୁରା। ତ ଆଜି କିଛି ନାଇଁ ରେ ଭାଇ, ବାଲ୍ ଫାଲ୍ ଟିକେ କାଟି ଯିମା କେନ୍ ଆଡ଼େ, ଆଉ ଟିକେ ବୁଲା ଚଲା କର୍ମା, ଆଉ ଭିଡ଼ିଓ ପତରେ ବନାମା। ଆମର ତ ଜାନିଛ ଡେଲି 4 ବାଜଲା ସନ୍ଧ୍ୟାର ବେଲେ ଡେଲି ଭିଡ଼ିଓ ସୁଟ୍। ତ ତମେ ସବୁ ଯୁଡ଼ି ରହିଥିଅ, ଆଉ ତମେ ସବୁ ଭଲ୍ ଅଛ ତ, ସବୁ ଯୁଡ଼ି ରହିଥିଅ ହେଲା। ଆଜିର୍ ମୌସମରେ ଭାଇ, କାଲି ଆମର୍ ଗାଁରେ ଖରା ଦେଇଥିଲା, ଲେକିନ୍ ଆମର୍ ଭବାନୀପାଟଣାରେ ନି କେଁ ସବୁଦିନ ପେନ୍ ମାରୁଛେ। ଆମର୍ ଗାଁରେ କାଲି ଖରା ଦେଇଥିଲା, ଆଉ ଟିକେ ଆଜି ବାଦଲିଆ ପାଗ, ବାଦଲିଆ ପାଗ କରିଛେ ରେ ଭାଇ। ମୌସମ ଟିକେ ଭଲ୍ ଅଛେ, ଏନ୍ତା ଥିଲେ ଭଲ୍ ଲାଗ୍ସି ୟାର୍। ଆଉ ଟିକେ ଜହର୍ ଖରା ଦେଲେ ବି ଭଲ୍ ନାଇଁ ଲାଗେ, କି ସବୁଦିନ ପେନ୍ ମାରଲେ ବି ଭଲ୍ ନାଇଁ ଲାଗେ। ପୁରା ଭଲ୍ ଏକା ଅଛେ ମୌସମ। ସେଲୁନ୍‌ରେ ତ ଆସିଗଲି ରେ ଭାଇ, ଲେକିନ୍ ମତେ ଟିକେ ବାରିକି ଦୁକାନ ବଲଟା ନି ମିଲି। ତ ସେଥିର୍ ଲାଗି ମୁଇଁ ଆଉ ଆମର୍ ହିରୋ ରକ୍ ଷ୍ଟାର୍ ପଲେଇଲୁ ଆମର୍ ଗୁଟେ ସ୍ପେଶାଲ୍ ବାରିକି ଦୁକାନ, ଯେନ୍ଟାକି ଆମର୍ ମୁଇଁ ନୁହେଁ ଏକା କାଟସି ହେଲା, କାଟଲେ ବି, ଲେକିନ୍ ସେ ଦା'ଟା ନାଇଁ ଆବାର୍ ତା। ଆମର୍ ଭାଇଟେ ଅଛେ, ତାକର୍ ଲଗେ କାଟମା। ଆଉ ଆମର୍ ହେୟାର୍ ଷ୍ଟାଇଲ୍ ଯେନ୍ଟା ମୁଇଁ କହୁଥିଲି ସେଟା କାଟି ପାରବେ ୟା କେନ୍ତା ଯେ ରେ ଭାଇ, I don't know. ଲେକିନ୍ ରିଜଲ୍ଟଟା ତମେ ଦେଖ, ରିଜଲ୍ଟ ତମେ ଯୁଡ଼ି ରହିଥିବ, କେନ୍ତା ହେବା କାଣା ନାଇଁ। ପାଗଲ ଭଳିଆ ଦିଶଲି ନା, ପାଗଲରୁ ଟିକେ ଏବେ ସିମ୍ପଲ୍ ବାଲା ଲୁକ୍ ଧରମା ହେଲା। କବୀର ସିଂ କେତେ ଖାଇବ ରେ ବୁଆ, ପ୍ରୀତି ଲାଗି, ପ୍ରୀତି ତ। ତ ଚାଲ ହେଲା, ତମେ ଯୁଡ଼ି ରହିଥିବ ସବୁ ଦେଖବା ଲାଗି କାଣା କାଣା ହଉଛେ କେନ୍ତା ନାଇଁ ହେଲା। ଇନ ମୁଇଁ ବାଲ୍ କାଟବା ଲାଗି ଫୁଲ୍ ରେଡ଼ି ରେ ଭାଇ। ଆଉ ମୁଇଁ ଯେନ୍ ଦା ଲଗେ କାଟବାଟା ନି କେଁ, ସେ ଦା ଆକ୍ଚୁଆଲି ନାଇଁ ଥିଏ। ତ ଭାଇ ମତେ ଯେନ୍ତା କି ନାଇଁ ବାଲ୍ କାଟବାର୍ ଥିଲା, ତ ସେଥିଲାଗି ଭାଇ ଥିଲେ, ତ ଇ ଭାଇ ଲଗେ କଟିଂ କଲି ରେ ଭାଇ। ତ ଇ ଭାଇ କେନ୍ତା କାଟସନ୍ କେନ୍ତା ନାଇଁ ରେ ଭାଇ, I don't know. ଲେକିନ୍ ଦେଖୁଁ କେନ୍ତା ହେବା ଆମର୍ ଟ୍ରାନ୍ସଫର୍ମେସନ୍। ବାଲ୍ ଯେନ୍ତା ଧରିଥିଲି ରେ ଭାଇ, ନାଇଁ କୁହନା ପୁରା। ତ ତମେ ସେକେଣ୍ଡ ଲୁକ୍ ଦେଖବା ଲାଗି ଏକ୍ସାଇଟେଡ୍ ଥିଅ, କେନ୍ତା ହେବା ଯେ ହେଲା। ଡାଇରେକ୍ଟର ଭାଇ, ମୁଇଁ ଆସିଗଲି ଆମର୍ ସେଲୁନ୍‌ରୁ, ଆଉ ଲୁକ୍‌ଟା କେନ୍ତା ଲାଗଲା ତମକେ କମେଣ୍ଟ କର। ଇଆଡ଼େ ଗୁଟେ ବିଟ୍ ଅଛେ ରେ ଭାଇ, ଆଉ ଇଆଡ଼େ ଗୁଟେ ବିଟ୍ ଅଛେ। ଏଇଟା ତ ମୁଇଁ ନି ମାରେ ବୋଲିଥିଲି, ଲେକିନ୍ ମୋର୍ ଭଞ୍ଜା ଏକା କହିଲା କି ଟିକେ ଲୁକ୍ ଆଇବା ବୋଲିକିନା। ତ କେନ୍ତା ଲାଗଲା ଫାଇନାଲ୍ ଲୁକ୍‌ଟା, ସେଟା ବି କମେଣ୍ଟ କରିଦିଅ ୟାର। ଭଲ୍ ଅଛେ ୟା ଖରାପ ଅଛେ କି କେନ୍ତା ଅଛେ ଯେ। ଫାର୍ଷ୍ଟ ଟାଇମ୍ କାଟଲି ଏନ୍ତା, ଆଉ କାଟବାର ଗୁଟେ ସଉକ୍ ବି ଥିଲା, ଇଚ୍ଛା ଗୁଟେ ଥିଲା, କାଟିଦେଲୁ ହେଲା। ତ ଚାଲ ଡାଇରେକ୍ଟ କାଣା କାଣା କରୁଛେ କେନ୍ତା ନାଇଁ, ନେଲେ ଡାଇରେକ୍ଟ ଘରେ ଯିମା ଆମେ ହେଲା। ତ ଚାଲ। ଗାଧା ପିଧା ସରଲା ରେ ଭାଇ, ଆଉ ଲୁକ୍ ଫିର୍ ଥରେ ଦେଖ, ଶିବାଜୀ ଦ ବସ୍। ତ ଚାଲ ଭାଇ, ଟାଇମ୍‌ଟା ହେଇଛେ ତ 2 ବାଜଲା ନା ପର୍ ଲାଗ୍ସି। ଆମେ ସେନରୁ ଆସ୍ଲା ବେଲେ କା 1 ବାଜିଥିଲା ନା, 2 ବାଜଲା ନା, ଗାଧା ପିଧା ସରଲା, ଖାନା ପତର କିଛି ନି କଲା, ଖାନା ପତର ଟିକେ କର୍ମା, ଫିର୍ ସନ୍ଧ୍ୟା ଆଡ଼େ ବୁଲି ଯିମା ହେଲା, ଭିଡ଼ିଓ ପତର ବନାମା ଟିକେ, ଗୋଟେ ଦୁଇଟା ରିଲ୍ସ ଆଏବା ଆରେ। କେନ୍ ଟାଇପ୍‌ର ରିଲ୍ସ ଦରକାର କାଣା ନାଇଁ ସବୁ କମେଣ୍ଟ କରିଦିଅ, କେନ୍ତା କେନ୍ତା ରିଲ୍ସ ମନ୍ ଦରକାର ଯେ ହେଲା। ତ ଚାଲ, ମୁଇଁ ଖାଇସି ୟାର, ଭୁକ୍ ଲାଗଲା ନା, ପରେ ଯିମା ହେଲା ବୁଲି। 3 hours later. ଟାଇମ୍‌ଟା ରେ ଭାଇ ଏବେ ହେଇଛେ 4 ବାଜିଛେ, ଆଉ ଆମେ ଆମର୍ ଲୋକେସନ୍‌ରେ ପହଞ୍ଚି ଯାଇଛୁ। ପହେଲା ମୁଇଁ ଘରୁ ଏଲି କାଣା କିଛି ନାଇଁ, ମୁଇଁ କିଛି ନାଇଁ ଦେଖେ ରେ ଭାଇ, କାଏଁ କି ସଡନଲି ବାହାରଲି, ପୁରା ସଡନଲି ପ୍ଲାନ୍ ଥିଲା ଆମର୍। ତ କିଛି ନାଇଁ, ତମକେ ମୁଇଁ ଦେଖେଇ ନି ପାରି ହେ। ଆଉ ଡାଇରେକ୍ଟ ଆମେ ଏବେ ଆମର୍ ଲୋକେସନ୍‌ରେ ପହଞ୍ଚି ଗଲୁ ନା। ତ କେନ୍ତା ନାଇଁ କାଣା ଆମର୍ ଭିଡ଼ିଓ ସୁଟ୍ ହେଇଛି ସବୁ ଦେଖି ପକାବ ହେଲା। ସବୁ ଟିକି ନିକି କରି ଦେଖବ ହେଲା। କେତେ ଥର ରିଟେକ୍ ଲାଗ୍ସି କାଣା କାଣା ସବୁ କହିବି ହେଲା। ତ ଚାଲ ପହେଲା ଆମର୍ ଲୋକେସନ୍‌ରେ ଯିସି ଆଉ ଫିର୍ ତମକେ ଦେଖାସି ହେଲା। ଲୋକେସନ୍ କିଛି ଏନ୍ତା ଅଛେ ରେ ଭାଇ, ଦେଖ ଏଇ ଟାଇପ୍‌ର ଅଛେ ଲୋକେସନ୍। ତ ଚାଲ ସେନ ଯିମା ଆଉ ଭିଡ଼ିଓ ବନାମା। ଆମର୍ ଲୋକେସନ୍ ରେ ଭାଇ ଏନ୍ତା କିଛି ଅଛେ ଦେଖ। ପାଣିରେ, ଆଜି ପାଣିରେ ସୁଟ୍ ହେବା। ଆଉ ମୁଇଁ ଇଟା କେନ୍ ରାସ୍ତାରେ ଯାଉଛେଁ ଦେଖ, କେତେ ମେହନତ କରବାକେ ପଡ଼୍ସି ରେ ଭାଇ, ବହୁତ ମେହନତ କରବାକେ ପଡ଼୍ସି। ଦେଖୁଛ ଲୋକେସନ୍ ବାକି ଭଲ୍ ଲେଖା ଅଛେ। ସେନ ବସବି ଆଜି, ସେନ ବସବି ଆଉ ଭିଡ଼ିଓ ବନାବି। ତ ଚାଲ ସେନ ଯିମା ହେଲା। ଫାଇନାଲି ରେ ଭାଇ, ଆମର୍ ଦୁଇ ତିନିଟା ଭିଡ଼ିଓ ରିଲ୍ସ ସୁଟ୍ ହେବା ସରିଗଲା ନା। ଆଉ ଲୋକେସନ୍ ବି ଭଲ୍ ଲାଗଲା ୟାର। କେତେଟା ବସି ବସି ବନେଇଛେ ତ କେତେଟା ଉଠି ଉଠି ବନେଇଛେ, କେତେଟା ପୁରା ହାର୍ଡ ଡାଇଲଗ୍ ଅଛେ, ଯେନ୍ଟା କି ଅଛେ ଗୋଟେ କ୍ୟାରିୟର୍ କେ ନେଇକିନା ଗୋଟେ ଅଛେ, ଆଉ ଫିର୍ ଲଭ୍ ବାଲା କିଛି ନି ନା, ଆଟିଟ୍ୟୁଡ୍ ବାଲା ଖାଲି ଅଛେ। ତମର୍ ଭାଇ ତ ଜାନିଛ, ଖାଲି ଆଟିଟ୍ୟୁଡ୍ ବାଲା ବନାସି। ଏ ବୁଆ, ଚାବରି କିରି ଗୋଟେ ଚାବଲା ନା ବୁଆ, ଛାଡ଼ ରେ ଭାଇ। ତ ତମର୍ ଲାଗି ଏତ୍କି ମେହନତ ହଉଛେ ରେ ଭାଇ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ ବନଉଛେ। ଆଉ ଯେ ଯେ ମାନେ ମତେ ଇନଷ୍ଟାଗ୍ରାମରେ ଫଲୋ ନାଇଁ କଲାର, ପହେଲା ଯାଇକିନା ଫଲୋ କରି ପକାହ। ଇନ ଦେଖ, ଆଇଡି ମେନସନ୍ କରିଦଉଛେ, ହେଲା, ଫଲୋ କର ପହେଲା। ତ ଚାଲ, ଆମେ ସିନେମାଟିକ୍ ଗୋଟେ ଭାଇଟା ସୁଟ୍ କରବି ଏବେ। ତ ତାରଟା ସିନେମାଟିକ୍ ସୁଟ୍ କରିକିନା ଆମେ ଡାଇରେକ୍ଟ ଘର୍ ବାହାରମା। ଫାଇନାଲି ରେ ଭାଇ, ଆମର୍ ଯେତେ ବି ଭିଡ଼ିଓ ସୁଟ୍ ଥିଲା ସବୁ ସରିଗଲା। ବେଲେ ଡେଲି 4 ବାଜଲା କି ନି, ବେଲେ ବାଇକ୍ ଧରଲି ଭାଇ, ସ୍କୁଟି, ଆଉ ଡାଇରେକ୍ଟ ଆମର୍ ଭିଡ଼ିଓ ସୁଟ୍ରେ ଆଇସି ମୁଇଁ। ଯେତେ ବି ଡାଇଲଗ୍ ଲେଖା ଯାଇସି, ପୁରା ନୂଆ ନୂଆ ଡାଇଲଗ୍ ମାନେ ଲେଖା ଯାଇସି, ତ ସବୁ ଡାଇଲଗ୍ ମାନେ ଲେଖା ଯାଇଥିଲା। ତ ଆଜି ସବୁ ସରିଗଲା ବଲନୁ ସବୁ, ଫିର୍ କାଲି ଆମା। ତ ଚାଲ, ଏବେ ଘର୍ ଆଡ଼େ ଯିବି ରେ ଭାଇ। ତ କିଛି ନାଇଁ ୟାର, ଘରେ ଯାଇକିନା ହେଲେ କାଣା କର୍ମା? ତ ସେ ବସି ବସି ଖେଇ ଖେଇ ଏନ୍ତା ଏକା ଦିନ ଯାଉଛେ। ତ ଟିକେ କାଣା ତବିୟତ୍ ଟିକେ ଖରାପ୍ ଅଛେ, ଜର୍ ଫର୍ ହଉଛେ ତମର୍ ଭାଇକେ, ସେଥିର୍ ଲାଗି ଟିକେ ଏତ୍କି ବୁଲୁଛେ ମୁଇଁ, ବଡ଼୍ କଥା, ଜର୍ ହେଇକିନା। ଫିର୍ ଗୁଟେ ଗୁଟେ ଲୋକ୍ ତ ନେଇ ବି ବୁଲନେ, ଘରେ ହୁରୁଛନ୍। ତ ଏତ୍କି ସିନା ରେ ଭାଇ ଆଜିର୍ ବ୍ଲଗ୍। ସୋ ବ୍ଲଗ୍ ଯଦି ତମକେ ଭଲ୍ ଲାଗିଛେ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବା ଟୋଟାଲ୍ ନାଇଁ ଭୁଲବ। ତ ଜୟ ଶ୍ରୀ ରାମ, ଜୟ ମା ମାଣିକେଶ୍ୱରୀ, ନେକ୍ସଟ ବ୍ଲଗ୍ରେ ମିଲମା।